ହ୍ୟାଲୋ, ଅଲ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ମୁଇଁ ଟିକେ ଆଜ୍ ଭଲ୍ ନାଇଁନ, ବହୁତ ମୁଡ଼୍ ବଥଉଛେ ଆଉ ରାତିକା ଜର୍ ଧରି ଦେଇଥିଲା। ତ ଏଟା ଜଷ୍ଟ 7:30 ବାଜେ ଲେଖେ ଉଠିଛେଁ। ଏଖେନ୍ ଟାଇମ୍ ହେଇଗଲାନ 8। ତ ଭେଚେଣ୍ଡି ବି ଅଛି ଅଙ୍ଗନବାଡ଼ି, ଏଏନ୍ଏମ୍ ଦିଦି ଆସ୍ବେ। ତ ତାର୍ ଲାଗି ଠିକ୍ ଅଛି, ପଡ଼ଲା ହେଲେ ବି ଉଠିବି, କାଁ କରବ, ଭୋକ୍ ଲାଗୁଛେ, ଭଲ୍ ନାଇଁ ଲାଗବାର୍ ହେଲେ ବି। ଆଉ ଏଟା ଦେଖୁନ୍, ଆମର୍ ବଡ଼୍ ସବୁ ଏଟା ସଫା ସୁତର୍ କରିଦେଇଛନ୍ ଦୁଆର୍କେ। ତ ଆଏଜ୍ ଆଉ ଗୋଦ୍ ଭରାଇ ବି କରବେ ଅଙ୍ଗନବାଡ଼ିରେ। ଆପଣମାନଙ୍କର୍ ବି କରସନ୍ କି ନି ଯେ ଅଙ୍ଗନବାଡ଼ିରେ, ବତାବେ କମେଣ୍ଟରେ। ଆମର୍ ଠି ତ କରସନ୍ ଥାର୍ଡ ଶୁକ୍ରବାର ମାସେ ଥରେ, ମାନେ ଭେଚେଣ୍ଡି ଆଉ ଯାହାର୍ 7 ମନ୍ଥ ହେଇଯାଇଥିସି ହେଲେ ଟି ଗୋଦ୍ ଭରାଇ କରସନ୍ ଅଙ୍ଗନବାଡ଼ିରେ, ଅଙ୍ଗନବାଡ଼ି ଦିଦି କରସନ୍। ତ ତାର୍ ଲାଗିନ୍ ଟିକେ କାଁ କାଁ ବନାବାର୍ କେ, ବନାବ ଆଉ ଆନବ କହିକିନା କହେସନ୍, ତ ତାର୍ ଲାଗିନ୍ ଏଟା କେକ୍ଟା ବନଉଛେଁ ଦେଖୁନ୍। ପାର୍ଲେଜି ବାଲା କେକ୍ ବିସ୍କୁଟ୍ର। ଆପଣମାନକେ ତ ଥରେ ରେସିପି ଦେଇଥିଲି ନା, ତ ବନାସି, ତାପରେ ଆପଣମାନକେ ଦେଖାବି କାଏଁ କାଁଟା ବନାଲି ହେଟା। ତାପରେ କା ଏଟା ଆମେ ପହଞ୍ଚି ଗଲି ଅଙ୍ଗନବାଡ଼ି। ଅଙ୍ଗନବାଡ଼ିରେ ଦେଖୁନ୍, ଏଟା ମୁଇଁ କେକ୍ ବନେଇଛେଁ ଆଉ ଖିରିଟା ବନେଇଛେଁ ଟିଫିନରେ, ଆଉ ଏମନେ ଆନିଛନ୍ ସୁଜି ପିଠା। ତ ଆଶା ଦିଦି ଆଉ ଏଏନ୍ଏମ୍ ଦିଦି ଆଇଛନ୍, ଚେକଅପ୍ ଗିରା କରଲେ, ସବୁ କିଛି କରଲେ। ତାପରେ ଏଟା ଗୋଦ୍ ଭରାଇ ଷ୍ଟାର୍ଟ ହେଲା। ଆଉ ଆମର୍ ଗାଁର ସବୁ ମାଇକିନିଆ ଗିରା ଆଇଥିଲେ। ଏଟା ଆମର୍ ନନୀ ଗିରା ବସିଛନ୍ ଆଉ ଭଲ୍ ଲାଗଲା ଏନ୍ତା କଲେ ଯେ। ତାପରେ କା ଗୋଦ୍ ଭରାଇ ଆମର୍ ଏନେ ସରିଗଲା। ନର୍ମାଲି ହେନ୍ତା ନ କରିଦେଲେ, ଏଟା ନିୟମଟା ହେ, ଆଗ ଅଙ୍ଗନବାଡ଼ିରେ ହେନ୍ତା ନ କରସନ୍, ନନୀର୍ ବେଲେ ବି ହେନ୍ତା ନ କରିଥିଲେ। ତ ଭଲ୍ କିରା କେନ୍ତା ଖାଇବ ପିଇବ କାଣା ସବୁ କିଛି ବୁଝାଲେ ଆଉ ଯେନ୍ତା ଭିଏଚଏନଡିରେ କେନ୍ତା ହେସି ହେଟା ସବୁ ଟେଷ୍ଟ କରାଲେ। ଆଉ ଆମେ ଏଟା ଏଖେନ୍ ବାହାରୁଛୁ ମେଡିକାଲ। ଆଦେ ବୁଢ଼ାକେ ଦେଖ, ଏ ବୁଢ଼ାକେ। ଗାଡ଼ି ଆଉଛେ ଆଉ ବତକୁଛେ, ଦେଖ ରେ, ଦେଖ ଆଦେ। ଏନ୍ତା ଥି ସିନା ମରସନ୍ ହେ, ଆଉ ପଛେ ମରୁଛନ୍ କହେବେ ଆଉ ଫାଟକ୍ ବାଲା ମାନକେ ଦୋଷ ଦେବେ ହେ। ଦେଇ ଆଲା ସେନ୍ତା କାଟସ୍ କାସ୍ କେ ଯେ। କାଟି ଆସ୍ତା କେରାସ୍ ପଁ ବାଲି ହେଲେ ହି। ଶାଗ୍ ସବଜି ଯେ ହେଲେ ବି ତ ହାଇସ୍କୁଲରୁ ତ ଗାଡ଼ିଟା ପାର୍ ହେଇଥିବା ନା। କେ ମହାବୀର ନୁ ବାହାରୁଛେ ଯେ। ଓଭରବ୍ରିଜ୍ ଥିତା ହେଲେ ଏତ୍କି ଭିଡ଼୍ ବି ନି ହେତା ନା। ତାପରେ କାଟା ଆମେ ମେଡିକାଲରୁ ଫେରଲୁ। ଆଉ ମାନେ ଦେଖୁନ୍, ମୋର୍ ବହେନ୍ ଆଦେ ବଜାରରେ ଥିଲା, ଆମେ ବ୍ୟାଙ୍କ ଟିକେ ବି ଗଲୁ, ଆଉ ଏଟା ଫେରୁଥିଲୁ ବେଲେ ମୋର୍ ବହେନ୍କେ ପାଇ ପକାଲା, ଚାଲ ଆଲୁ ଉଲା କେନ୍ ଲାଗି ବୁଲୁଛୁ ନେଇଯିମା କହିଲୁ, ଆଉ ନେଲୁ। ଆଉ ଶାଲି ଭାଟ ଏଟା ବଜାର କରୁଛନ୍, ଆଉ ମୁଇଁ ଥଇଲା ବି ନି ଧରି। ଆଉ ମୁଇଁ ଖାଲି ଅର୍ଡ଼ର ମାରୁଛେଁ, ଆଉ ପଇସାଟା ଧରିଛେଁ, ମୁଇଁ ପଇସା ବିଲ୍ କରୁଛେଁ, ଆଉ ଶାଲି ଭାଟ ଦୁଇ ଦୁଇଟା ଥଇଲା ଧରିକିରି ମୁଇଁ ଯେନ୍ଟା କହୁଛେଁ ହେଟା ସେମାନେ ଘିନୁଛନ୍। ତ ମେଡିକାଲ ଗନୁ ବେଲେ ଡକ୍ଟର କାଣା କହେଲେ, ମାନେ ବି ଏଏନ୍ଏମ୍ ବି ଦିଦି ବି କହେଲେ ଯେ ତମର୍ ଟିକେ ବିପି ଲୋ ଅଛେ, ଆଉ ସୁଗରଟା ଟିକେ ବଢ଼ି ଯାଇଛେ, ମିଠା ବେଶୀ ଖାଇଦେଲି ନା, ତାର୍ ଲାଗି ନା ବ୍ଲଡ଼ ନି ନା କହିକିନା କହେଲେ। ରାତିରେ ଫେର୍ ଜର୍ ଧରିଥିଲା ବେଲେ ଡକ୍ଟର ପାଖେ ଗଲି ବେଲେ ସବୁ କହେଲେ ଯେ ଆଉ ସବୁ କିଛି ଠିକ୍ ଅଛି, ବାକି ଏଟା ଟିକେ କଣ୍ଟ୍ରୋଲ କର ମିଠା ଖାଇକେ ଯେ କହେଲେ। ତ ମିଠା ଖାଇକେ ଯେ ବହୁତ ଇଚ୍ଛା କରୁଥିଲା ବେଲେ ନା ଧୁମ୍ ଖାଉଥିଲି। ଏ ହପ୍ତା, ଏ ମାସେ ତ ପୁରା ନ ଖାଇଛେ ମିଠା ଲେଖେ କହ। ଏଟା ବି ଗୁଟେ ଗୁଟେ ନିହିକି ମନ୍ ଶାନ୍ତି ଲାଗେ ନିହି, ଦୁଇ ତିନିଟା ଖାଇବି ବେଲେ ଆଉ କାଁ ହେବା। ତ ଟିକେ ମିଠାଟା କଣ୍ଟ୍ରୋଲ କରିକେ ଯେ ପଡ଼ବା। ଆଉ ବ୍ଲଡ଼ ନି ନା କହୁଛନ୍। ତ ବ୍ଲଡ଼ର ଲାଗିନ୍ ତଖନ୍ କିଛିଟା ଖାଇକେ ଯେ ପଡ଼ବା ନା, ହେନ୍ତା ଡାଡ଼ିମ୍ବ ଗିରା ଫଲ୍ ମୂଲ୍ ତ ଏଥର ଦେଖିକ୍ ମନ୍ ନି କରୁଥିଲା, ଖାଲି ମିଠା, ତାର୍ ଲାଗିନ୍ ବେଶୀ ମିଠା ଖାଇଦେଲି। ତ ଏଖେନ୍ ହେଟା କଣ୍ଟ୍ରୋଲ କରିବି। ଆଉ ଜର୍ ଧରିଛେ ତ କାଇଁ ମେଡିସିନ୍ ଦେବେ ବେଲେ କିଛି ନି କହେଲେ। ଆଉ ଥଣ୍ଡା ବେଶୀ ହେଇଯାଇଛେ କହେଲେ, ଆଉ ଭଲ୍ କିନା ରହେବ କହେଲେ।